Hi friends, good morning, most welcome to my new vlog and ସମସ୍ତଙ୍କୁ ମୋର୍ ଜୁହାର। ତ ଚାଲୁନ୍, ଭିଡିଓଟା ଏବେ ଷ୍ଟାର୍ଟ କରିଦେମା। ତ ଦେଖୁନ୍, ପୁରା ଭୋର୍, ତାର୍ ମାନେ ଭୋର୍ ନାଇଁ, ପୁରା ରାତିରୁ ସମସ୍ତେ ଉଠିକରି ଭିତରେ ସବୁ କରୁଥିଲେ। ତ ସକାଲ ହେଇଗଲା ପରେ ସମସ୍ତେ ବାହାରକେ ଆସିକରି ସମସ୍ତେ କରୁଛନ୍। ତ ଏଇଟା ସବୁ ଆମର ଘରେ ଘରେ। ତ ଚାଲୁଛନ୍ କଟା ବଛା ସବୁ। ତ ମାଝି ଆଜ୍ଞା ଏବେକା ରନ୍ଧା ବଢ଼ା ଆଉ ଜଣେ ଲଗେଇଛନ୍। ତ ଚାଲିଛେ କାମ୍ ସବୁ। ତ ଆଜି ହଉଛେ ଯେନ୍ଟା କି ଗଙ୍ଗା ଭୋଜି, ଆଉ ବହୁତ ସାରା ତାମାନେ 300-400 ଲୋକର। ଦେଖୁନ୍, ତାର୍ ଲିଟିଟା କେନ୍ତା ହେଇଛି। ତ ସେ ବାଲ୍ ପକେଇଥିଲା, ଆଉ ଦୁଇ ଭାଇ ପକେଇଛନ୍ ବାଲ୍, ଆଉ ଯେନ୍ଟା କି ମାଝି ଆଜ୍ଞା ପକେଇଥିଲେ। ତ ଏଇଟା ଦେଖୁନ୍, ଚାଲିଛି ଗଙ୍ଗା ଭୋଜିର ପ୍ରୋଗ୍ରାମ। ତ ଏଇଟା ଦେଖୁନ୍, ଆନଲା ନ ସେଟା କି ପଞ୍ଚ ଫୁଟନ୍, ତାମାନେ ମେସିଙ୍ଗା ପତର୍ ଦାଇଲ୍ ପର୍ଝନା କରବାର୍ ଲାଗି। ଆଉ ଇଆଡ଼େ ଦେଖୁନ୍, ମାଝି ଆଜ୍ଞା ଏଇଟା ଗୁଟେ ଜାଗାରେ ଖିରି ବସିଥିଲା, ଆଉ ଗୁଟେ ଜାଗାରେ ଦାଇଲ୍ ବସିଥିଲା। ପହଲା ଖିରି ଆଉ ଦାଇଲ୍ କରିଦେଲେ, ତାପରେ ସବକର୍ ଲାଷ୍ଟରେ ଭାତ୍ କରବାର୍ ଥିଲା। ତ ଚାଲୁନ୍, ଚା ଟିକେ ବନାମା ଏବେ। ଆଉ ଦେଖୁନ୍, ଚା ଧରିକି ମୁଇଁ ପଲେଇ ଆସଲି, ଆଉ ସମସ୍ତଙ୍କୁ ଏବେ ମୁଇଁ ଚା ଦେମି। ତ ସମସ୍ତେ ଆସିକରି ପୁରା 5ଟାରୁ, ପୁରା 4ଟାରୁ ସମସ୍ତେ ଉଠିକରି ଆସିକରି ପଲେଇଥିଲେ ନ। ଆଉ କଟାକୁଟି କଲେ, ଜଲ୍ଦି କଲେ ତ ହେବା। ତ ଏଇଟା ମୁଇଁ ସମସ୍ତଙ୍କୁ ଚା ଦଉଛେଁ, ଚା ପିଇବାର୍ ଲାଗି। ତ ଚାଲୁନ୍ ଦେଖମା କାଣା କାଣା ହଉଛେ ଯେ। ତ ଦେଖୁନ୍, ମୁଇଁ ଚା ଦେଲା ବେଲେ ମୁଇଁ ଭିଡିଓ କରୁଥିଲି ବେଲେ ସମସ୍ତେ ହସୁଥିଲେ। ତ ଏନ୍ତା ହେସି ଏକା। ଆଉ ଆମର୍ ଭଳିଆ ଲୋକମାନେ ଭିଡିଓ କଲେ ତ ପ୍ଲିଜ୍ ଖରାପ ନାଇଁ ଭାବବେ, ମୁଇଁ କହିଦଉଛେ ମୋର୍ କଥା। ତ ଖରାପ ବି ଲାଗ୍ସି ଭିଡିଓ କରବାର୍ ଲାଗି, ବାକି ମୁଇଁ ତାର୍ମାନେ କରୁଛେଁ ଭିଡିଓଟା, ଦେଖୁଁ ସକ୍ସେସ୍ କେବେ ହେବା। ଆଉ ଯେନ୍ଟା କି ମଜା ଲାଗ୍ସି ତାର୍ମାନେ ଭିଡିଓ ଟିକେ କରୁଥିବ ବେଲେ। ଆଉ ଇଟା ଗୁଟେ କାଣା ଭିଡିଓ କରୁଛେ ବୋଲି ସମସ୍ତେ କହେସନ୍, ତ ଚଲସି। ତ କିଏ ବି ଚା ନି ପିଉଁ କହେଲେ, ଖାଲି ବସେଦା ପିଇଲା ଆଉ ସେ ଭାଉଜ ପିଇଲେ। ତ ଚାଲୁନ୍, ସମସ୍ତେ ପିଉଛନ୍ ଚା ମାନେ। ଆଉ କାଣା କାଣା ହେଲାନ ସେଟା ବି ଆପଣଙ୍କୁ ଦେଖେଇଦେମି। ତ ମାଝି ଆଜ୍ଞା କହିଲେ ପାଏନ୍ ବି ଦିଅ, ତ ଚା ସାଙ୍ଗେ ପାଏନ୍ ଦିଅ ବୋଲିକରି କହୁଥିଲେ। ଆଉ ଇଆଡ଼େ ଦେଖୁନ୍, ଇଟା ସବୁ ଛନା ତାମାନେ ହେଇଛେ, ଆଉ ଏଇଠି ଖିରି ରଖା ହେଲାନ। ଫାର୍ଷ୍ଟ ତ ଖିରି ବନା ହେଇଥିଲା, ଆପଣମାନଙ୍କୁ ମୁଇଁ ଦେଖେଇଥିଲି ଯେନ୍ଟା। ଆଉ ଏଇଟା ଦେଖୁନ୍ ଡାଲମା, ଯେନ୍ଟା କି ଦାଏଲ୍ ହେଇସାରିଛେ। ଆଉ ଇ ଜାଗାରେ କାଣା ଅଛି ସେଟା ବି ଟିକେ ଦେଖିଦେମା। ତ ଦେଖୁନ୍, ବେସର ଖଟା ଏ, ତ ସବୁ ବନେଇଥିଲେ ନ। ଆଉ ଇଆଡ଼େ ଯେନ୍ଟା କି ପାଏନ୍ ତାମାନେ ଚାଉଲ୍ ବସିଛେ। ଆଉ ଇଆଡ଼େ ଦେଖୁନ୍, ମସଲା ପାକ୍ କରୁଛନ୍। ତ ମସଲା ପାକ୍ କରାହେସି ଆଉ ସବୁ ସବୁ ଜାଗାରେ କରୁଛନ୍। ତ ଦେଖୁନ୍, ତ ରନ୍ଧିଆ ମାନେ ହିଁ ଜାନବେ ରେ ଭଗବାନ, ଆମେ କାଣା ଜାନମା? ତ ଚାଲୁନ୍, ସେମାନେ କରୁଛନ୍, ଖାଲି ଆମେ ଭିଡିଓ କରବାର୍ ଲୋକ୍, ତ ମୁଇଁ ଭିଡିଓ ସବୁ କରୁଛେଁ। ତ ହେଇସାରଲାନ, ଲାଷ୍ଟକେ ଭାତ୍ ହେଲେ ଛନା ହେଇଗଲେ ହେଇଯିବା, ସବୁ ସରି ଯାଇଥିଲା, ଖାଲି ମସଲା ପାକରେ ଇଟା ହେବା। ତ ଦେଖୁନ୍, ଇଟା ମାଉସୀ ବସିଥିଲେ ଆଉ ମାମାର ଫଟୋ। ତ ଦାଦା ବହୁତ ମଜା କରୁଥିଲା। ତ ଚାଲୁନ୍, ଆଉ ସମସ୍ତେ ଇଟା ଯେନ୍ଟା କି ସମସ୍ତେ ସାହାଯ୍ୟ କରୁଛନ୍, ସାହାଯ୍ୟ ମାନେ ଯେନ୍ଟା କି ବଫେ ସିଷ୍ଟମ୍ ଭୋଜିଟା କରିଦେମା କହେଲୁ ଆଉ କରିଦେମା। ତ ମାମାର ବି ଦେଖୁନ୍ ଫଟୋଟା ରଖା ହେଇଛେ ସେ ଜାଗାରେ। ତ ଦେଖେଇଦେମି ଆପଣମାନକେ ସେଟା ବି ଟିକେ। ତ ଦେଖୁନ୍, ଇମାନେ ସବୁ ଇଟା ରେଡ଼ି ହେଇଗଲାନ କହୁଛନ୍। ତ ପୁରା 1-2ଟା ହେଇଯାଇଥିଲାନ, ତ ସେଥିର୍ ଲାଗି। ତ ଇଆଡ଼େ ଦେଖୁନ୍, ବାବୁଲା ଭାଇ ଯେନ୍ଟା କି ଛନା ପନା ବେଲେ ଯେନ୍ଟା କି ବାଇଗନ୍ ଛନା କରୁଛନ୍। ଆଉ ସମସ୍ତେ ଇଆଡ଼େ ଅଛନ୍, ତ ଦେଖିପାରୁଥିବେ। ତ ମାଝି ଆଜ୍ଞା ତ ପହେଲା ଯେନ୍ଟା କି ଖାନା ପିନା କରବାର୍ ଆଗରୁ ପହେଲା କାଢ଼ି ଦଉଛନ୍, ଯେନ୍ଟା କି ଟିକେ ପହେଲା ଆମର୍ ଭୋଗ ଟିକେ ଲଗେଇଦେମା। ତ ଇଟା ଭାତ୍ ସବକର୍ ପହେଲା କାଢ଼ି ଦଉଛନ୍ ଟିକେ, ଆଉ କାଢ଼ି କୁଢ଼ାକି ରଖିଦେମା। ତ ଇଆଡ଼େ ଦେଖୁନ୍, ସମସ୍ତେ ହସୁଛନ୍। ତ ମୋର୍ ସବୁବେଲେ ମୋର୍ ଭିଡିଓ ଚାଲିଥିସି। ତ ଭିଡିଓ କରୁ କାଁ ଥିର୍ ଲାଗି ସବୁବେଲେ ଭିଡିଓ ତ ମୋର୍ ପୁରା ରୋଲ୍ ଏ। ମୁଇଁ ତାମାନେ ରୋଲ୍ ଏ ବେଲେ ମୁଇଁ ଭିଡିଓଟା କରସି ହିଁ, ତ ଯେକୌଣସି ହାଲତରେ ତ ମୋର୍ ଭିଡିଓ ତ ଚାଲିଛେ। ତ ୟୁଟ୍ୟୁବ୍ ମାନଙ୍କର ହେନ୍ତା ହେଇଥିସି, ଯେନ୍ଟା କି ଯେନ୍ ଜାଗାରେ ଟିକେ ଭଲ୍ ଦେଖଲେ ହିଁ ସେଟା ଆରମ୍ଭ ହେଇଯାଏସି। ତ ସେ ଭଳିଆ କଥା, ମୋର୍ ତ ଭିଡିଓ ସବୁବେଲେ ଚାଲୁଥିସି। ତ ଏଇଟା ମୁଇଁ ମାଝି ଆଜ୍ଞା କହୁଥିଲି, ତ ପହେଲା ଦିଆ ହେଲାନ, ଆଉ ଥରେ ତମେ ଦଉଛ ତ ଏଇ ଜାଗାରେ ରଖିଦିଅ କହୁଥିଲି ଏଟା। ତ ଚାଲୁନ୍, ଏଇଟା ମାଝି ଆଜ୍ଞା ଏବେ ଦେଖଉଛନ୍ ଯେନ୍ଟା କି ଆମର୍ ବଫେ ସିଷ୍ଟମ୍ କାଣା କାଣା ଭୋଜି ଚାଲିଛେ। ତ ପହେଲା ଷ୍ଟାର୍ଟିଂରୁ ତ ମୁଇଁ ଭାବଲି ତମେ ଟିକେ ଭିଡିଓ କରିଦିଅ, ମତେ କିଏ କାଣା ଖରାପ ଭାବବା। ତ ଏଇଟା ମାଝି ଆଜ୍ଞା ଟିକେ ଭିଡିଓ କରିଦଉଥିଲେ। ଆଉ ଚାଲୁନ୍, ତ ଲୋକ୍ କମ୍ ଆସିଥିଲା ଭିତରେ ଭିଡିଓ ଟିକେ କରିଦେବ କହିଲି। ତ ଏଇଟା ପହେଲା ପହେଲା ମାଝି ଆଜ୍ଞା ଭିଡିଓ ଟିକେ କରିଦେଲେ, ଆଉ ମୁଇଁ ଦେଇଛେ ଯେନ୍ଟା କି ଭଏସ୍ ଓଭର୍। ତ ଚାଲୁନ୍, ଇଆଡ଼େ ବି ଖରା ତ ବହୁତ ହଉଛି, ଖରା ହେଇ ଆସଲାନ ବି। ତ ଏଇଟା ସବୁ ବସିକରି ଜାଗାରେ ଖାଉଥିଲେ ଏଇଟା ନାନୀ ଏଇଟା, ଆଉ ସିଆଡ଼େ କାକି ବସିଥିଲେ। ତ ଛୁଆମାନକେ ବି ଦେଖୁନ୍। ଆଉ ଇଆଡ଼େ ଚାଲିଛେ ଦେଖୁନ୍, ସବୁ ଏଇ ଜାଗାରେ ରଖା ହେଇଥିଲା, ଆଉ ବାଇଗନ୍ ଛନା ସବୁ ଛାନୁଥିଲେ। ଆଉ ଦେଖୁନ୍, ଯେନ୍ଟା କି ମାମାର ଫଟୋ, ଆଉ ସମସ୍ତେ ଜାଗାରେ ବାଇଗନ୍ ଛନା ସବୁ ଟେଷ୍ଟ ଚାଲିଥିଲା। କେତେ ଠିକା ନେଇଛ? ଲୁନ୍ ମିର୍ଚ ତମକୁ। ତମେ କେବେ କଳାହାଣ୍ଡି ଢୁକି ପାରୁଛ? ପାତଲା ପାତଲା କରି ଛାନି ଦବ। ଖୁବ୍ ହେବା ନା, ହେବା ନା, ହେବା ନା ଗୋ, ଖୁବ୍ ହେବା ନା। ଖୁବ୍ ହେବା ନା। ହଁ, ହେବା ନା ଗୋ। ତମର ବୁଆର ଫଟୋ ଉଠେଇ ତ। ତ ଦେଖିପାରୁଥିବେ, ଏଇଟା ନେକ୍ସଟ ଆର ଦିନର ଭିଡ଼ିଓଟା ଏ। ତ ମୁଇଁ ଗୁଟେ ମିଶେଇକରି ଯେନ୍ଟା କି ମୁଇଁ ଭିଡ଼ିଓ ଏଡ଼ିଟ୍ଟା କରିଛେ। ଆଉ ଏଇଟା ଦେଖୁନ୍, ମାଛ ଛନା ଚାଲିଛେ। ତ ଯେନ୍ଟା କି ଗଙ୍ଗା ଭୋଜି କାଲି ଥିଲା, ଆଉ ଏଇଟା ଆର ଦିନ ନେକ୍ସଟ ଭିଡ଼ିଓଟା, ଯେନ୍ଟା କି କୁନୁଆ, ତାମାନେ ଗାଁରୁ ଆସ୍ଲା ଲୋକମାନଙ୍କୁ ତାମାନେ କୁନୁଆ କରାହେଉଛି। ତ ଏଇଟା ଦେଖୁନ୍, ତ ଏନ୍ତା ହିଁ ଚାଲ୍ସି ସବୁ। ଟିକେ ଧୁଇ ଦିଅ ଟିକେ ଆଲୁକେ। ଧୁଇ ଦିଅ, ନିକେ ଖାଲି ହେନ୍ତା କଟା ହେଇ। ନାନୀ ମାନେ ଖାଇବେ କେଁ? ଟିକେ କମ୍ କର, ଗ୍ୟାସ୍ କମ୍ କର, ଟିକେ କମ୍ କର, କମ୍ କର, ଟିକେ କମ୍ କର, ନାଇଁ, ଟିକେ କମ୍ କର, କମ୍ କର, ଟିକେ। ହଁ, ହଁ, ଆଉ ଟିକେ କମ୍, ଆଉ ଟିକେ କମ୍ କର, ସରିଲା, ସରିଲା। ତ ମାଛ ଟିକେ ଦେ ତାହେଲେ। କମ୍ କର, କମ୍ ତ କର। ହେଲା କି? ଆଉ ଟିକେ କମ୍ କର। ଗରମ ହେବା ନା, ଭାଞ୍ଜା। କମ୍ ତ କର, ପୁରା ଜଲବାଟା ବନ୍ଦ କର। ପୁରା ସ୍ଲୋ କର। ହଁ, ସ୍ଲୋ, ଠିକ୍, ସ୍ଲୋ। ତ ଇଟା ଦେଖୁନ୍, ମାଛ ଛନା ହେଇ ସାରଲା ପରେ ସେ ଆଲୁ ଟିକେ କାଲି ରାତିରେ କାଟି କରି ରଖିଥିଲି ଭାଜିମୁ କହିକରି, ତ ନାଇଁ କାଟିଥିଲି ବୋଲେ ଆଜି ସେଟା ଚିପ୍ସ ବଲିଆ ଛାନିଦେମା କହୁଛନ୍। ତ ଇଟା ମାଉସୀ ସବୁ ମିଶେଇ ଦଉଛନ୍ ଆଲୁରେ, ଆଉ ସେଟା ବି ଛନା ଯିବା। ହଁ। କଞ୍ଚା ମିର୍ଚା, କଞ୍ଚା ମିର୍ଚା, କଞ୍ଚା ମିର୍ଚା। ପାନି ଦମା ଟିକେ। ଚାଲ, ବାବୁ। ହଁ। ମାଚିସ୍ ଦେଖ। ସେମାନେ କରବେ ନା ତାଙ୍କୁ। ଠିକ୍ ପାରବ ତ? ହାଁ? ଇ ଗଲି ନେ ଠିକ୍ ପାରବୁ। ଆଜକେ ନର୍ଦି ଆଇସି। ଆଜକେ ନର୍ଦି ଆଇସି। ତ ଏବେ ଛନା ହଉଛେ ଯେନ୍ଟା କି ମାଛ ଅଣ୍ଡା। ମାଛ ଅଣ୍ଡା କିଏ ବି ମନେ ନି ପକେଇଥି, ତ ରହିଥିଲା ହେନ୍ତା। ତ ମାଛ ଛନା ହେଇ ସାରିଲା ପରେ ମାଝି ଆଜ୍ଞା କହିଲେ, ତ ଅଣ୍ଡା କାହିଁ ହେଇଗଲା? ତ ସେଟାକେ ଭୁଲି ଯାଇଛୁଁ, ରଖିଦେଇଥିଲୁ। ତାପରେ ଫେର୍ ଧୁଆ ଧୁଇ କଲା ମୋର୍ ଭାଇ। ଆଉ ତାପରେ ନିକେ ସେଟାକେ ଛନା ହଉଛେ। ତ ସେଟା ଗରମ ଗରମ ଆମେ ଟେଷ୍ଟ କରିଦେମା। ତ ଚାଲୁନ୍, ଇଟା ନିକେ ଛାନୁଛନ୍ ବରା ଭଲିଆ। ବରା ହେବା ଇଟା, ଅଣ୍ଡା ବରା। ଟିକେ ଲାଲ୍ ଲାଲ୍ ହେବା। ଚୁଲାରୁ ଉଠିଲେ ହଜି ଯିବା କି ଏଥିର୍ ଲାଗି। ସେତେବେଲେ ମୋର୍ କିନାର ଆଲୁ। ମାଛ ନାଇଁ ଖାଏ ବୋଇଲା ରେ, ସେ ନାଇଁ ଖାଏ ବୋଇଲା ରେ, ଆଲୁ ଭାଜି। ଏବେ ବେଠନ୍ ଛତୁ, ଆଉ ଏଇଟା ଦେଖୁନ୍ ଚାଲିଛେ, ବୋଇଲେ କିଏ ମାଛ ନାଇଁ ଖାଅନ୍ ତ ସେଥିର୍ଲାଗି ଛତୁ। ହଁ, ଯେନ୍ ମାନେ ମାଛ ନାଇଁ ଖାଅନ୍ ତାକର୍ ଲାଗି ଛତୁ, ହିଟର୍ ନେ ରାନ୍ଧୁଛୁ। ନାଇଁ। ଲଗା, ଦୁସରା ଲଗା, ପଡୁଛେ ଭଞ୍ଜା। ତେଲ୍ ବେଗା ଯିବା ନା। ତେଲ୍ ପୁଡ଼ବା, କାରି ପୁଡ଼ବା, ଦୁନିଆ କଥା ଅଛି। ବେଲେ କେନ୍ଦୁ ପତର। ଆର୍ ପକ। ଖାଲି ଗୋଟେ ତେଲ୍ ପକେଇ ଦେଇଛେ ନାନୀ, ଇଟା ଦେଖ। ହଁ, ତ କଲଗେଟ୍ ଦେଇ ଦେଇଛି ତ, ବୋଇଲେ ଭଲ୍ ହେଇଛି। ତଲେ ରଖ ରେ, ଉପରକେ ଦଉଛୁ। ନାଇଁ, ତଲେ ବି ହଜି ଯିବା। ଉପରେ ଉପରେ ଥିବା। ଦିଅ ରେ, ଚଖନି ଚଖ। ଟିକେ ଥଣ୍ଡା ହେଇଯାଉ। ଦେଖି ଦବୁ ଏଇଟା, ବାବୁ। ଖୋଜବ ଯା କେନ। ପାତିଆରେ ପଡ଼ିବ। ହଁ। ନୁନ୍ ଟିକେ ମାରିଦେବା ପରେ ଏକ ନମ୍ବର ଲାଗ୍ବା, ହଳଦୀ ପାଉଡର ଟିକେ। କାଣା? ଦେଖ, ଏଇଟା ମାଛ ଅଣ୍ଡା ଆମର୍ ଭାଇ ଖାଉଛି, ପୁରା ସେ ଆପଣମାନଙ୍କୁ ବି ଦେଖେଇଦେଲା ହେଲା। ତ ଏବେ ଦେଖ, ମୋନର ଆରମ୍ଭ ହେଇଗଲା ରନ୍ଧା ବଢ଼ା। ତ ଏଇନେ ସବୁ ରନ୍ଧନିଆ, ମୋନ ରାନ୍ଧୁଛନ୍, ମୋର୍ ଭାଇ ରାନ୍ଧୁଛେ, ଆଉ ମାଝି ଆଜ୍ଞା, ତ ସମସ୍ତେ ରନ୍ଧନିଆ। ତ ମେନ୍ ରନ୍ଧନିଆ କିଏ ହେଇଥିବ, ଆପଣମାନେ ଡିସାଇଡ୍ କରବେ। ତ ସମସ୍ତେ ଚାଲିଛି ରନ୍ଧା ବଢ଼ା। ଦେଇଦିଅ ଭାଇ। ଦିଅ ଗୋ। ଖା। ହେଇଗଲା। ଜିରା ଧନିଆ ଟିକେ ଦେଇଦିଅ। ସେ ଖାଇଲା କି ନି? ତୁଇ ଖାଇଲୁ? ବାସ୍ ହେଲା, ଡାଲ ଟିକେ ଦିଅ। ଟିକେ ଦିଅ, ବାସ୍ ହେଲା, ବାସ୍ ହେଲା। ହେଲା? ହେଲା। ପାତଲା ହେବା କାକି ତରକା? ତ ଦେଖୁନ୍, ଇଟା ରାତିରେ ତ ଏତେ ସାରା ସାମାନ ଏନ୍ତା ପଡ଼ିଛେ ପୁରା ସବୁ ଜାଗାରେ। ତ ଇଟା ବି ମତେ ପୁରା ଟାଇମ୍ ଲାଗ୍ବା। ତ ଦେଖମା, ତ ଯାହା କରିଛେଁ ତାହା ସଜେଇ କରି ରଖିଛେଁ, ତ ବେଶୀ ବି ନାଇଁ। ତ ଟାଇମ୍ ହେଇଗଲାନ, ସବୁ ଘର୍ ଘୁରା ପୁଛାପୁଛି କଲି। ଆଉ ଇଟା ମୁଇଁ ରାତିରେ ଖାଉଛେଁ। ସକାଲେ ଯାହା ହେଇଥିଲା ତାହା, ଯେନ୍ଟାକି ଦାଲ୍ ଭାତ୍, ମାଛ ଆଉ ଚିପ୍ସ ଆଉ ପିଆଜ ଖାଉଛେଁ। ଏବେ ଖାଉଛେଁ ମୁଇଁ। ତ ଯେନ୍ଟାକି ବଞ୍ଚି ଯାଇଥିଲା ନାଇଁ, ବୋଇଲେ ତାର୍ ମାନେ ସବୁ ରହିଯାଇଥିଲା ଖାନା ପିନା ସବୁ, ବୋଇଲେ ମୁଇଁ ଏବେ ସେଟାକେ ଟିକେ ଗରମ ଟିକେ କରିଦେଲି। ଆଉ ବହୁତ ଟେ କାମ୍ ଥିଲା ବୋଇଲେ ସବୁ ବାସନ କୁସନ ସବୁ ଧୁଆ ହେଲା। ଆଉ ଏବେ ଯେନ୍ଟାକି ମୁଇଁ ଖାନା ପିନା ଟିକେ କରୁଛେଁ। ତ ଆପଣମାନେ ଦେଖିଥିବେ ଯେନ୍ଟାକି ମାଛ ଏ ଆଉ ଚିପ୍ସ ତ ଦେଖିପାରୁଥିବେ। ତ ଚାଲୁନ୍, ଭିଡ଼ିଓଟା ଏଣ୍ଡ କରମାନ। ଆଉ ତ ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗିଛେ ବୋଇଲେ please like, share, comment, subscribe ଗୁଟେ କରିଦେବେ। ଆଉ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍, ତ ଯଦି ଦେଖୁଛନ୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଇଲେ ବି ସବସ୍କ୍ରାଇବ୍ ଗୁଟେ କରିଦେବେ। ତ ଚାଲୁନ୍, thank you so much, bye bye, ନମସ୍କାର।